କେନ୍ଟା କି ଫର୍ମୁଲା ଥିଲା ନା ଯୋଗ ବିୟୋଗର, ମାଇନସ୍ ପ୍ଲସ୍‌ର? ପହଲା ଯୋଗ ପଢ଼ମା, ପହଲା ବିୟୋଗ ପଢ଼ମା? ଯୋଗ ପହଲା। ଯୋଗ ବେଲେ ସାଧା ଯୋଗ, 5 ପ୍ଲସ୍ 2 କେତେ? 7। ଯୋଗ ଏଇଟା। ଯେତେବେଲେ ତମର ସଂଖ୍ୟା ମାନେ ମାଇନସ୍ ପ୍ଲସ୍ ମାନେ ପୂର୍ଣ୍ଣ ସଂଖ୍ୟା, ସେଟା ଆମେ ପଢ଼ିଥିଲ। ପୂର୍ଣ୍ଣ ସଂଖ୍ୟାରେ ପ୍ଲସ୍ ଚିହ୍ନର ସଂଖ୍ୟା ମାନେ ଆସବା, ମାଇନସ୍ ଚିହ୍ନର ସଂଖ୍ୟା ମାନେ ଆସବା, ଜିରୋ ବି ଆସବା କି ନି? ଇ ପୂର୍ଣ୍ଣ ସଂଖ୍ୟାର ଯୋଗ କ୍ଷେତ୍ରରେ, ମାନେ ପୂର୍ଣ୍ଣ ସଂଖ୍ୟା ଯୋଗର କେସ୍‌ରେ ଅଲଗା ଅଲଗା ଜିନିଷ ମାନେ ଆସେ। ଏଥିରେ ମେନଲି ତମନେ ଛଅଟା କେସ୍ ଆସବା। ଦେଖ, ପହଲାଟା ପ୍ଲସ୍ ସଂଖ୍ୟା ପ୍ଲସ୍‌ର ସାଙ୍ଗେ ଯୋଗ ହେବା, ହଁ କି ନି? 2 ନମ୍ବରରେ ମାଇନସ୍ ସଂଖ୍ୟା ପ୍ଲସ୍‌ର ସାଙ୍ଗେ ଯୋଗ ହେବା, ହଁ କି ନି? 3 ନମ୍ବରରେ ପ୍ଲସ୍ ସଂଖ୍ୟା ମାଇନସ୍‌ର ସାଙ୍ଗେ ଯୋଗ ହେବା, ହେବା ତ? ତାପରେ 4 ନମ୍ବରରେ ଲାଷ୍ଟଲି ମାଇନସ୍ ସଂଖ୍ୟା ମାଇନସ୍‌ର ସାଙ୍ଗେ ଯୋଗ ହେବା, ହେବା କି ନି? ତ ଇତାକେ ନେଇକିରି ପହଲା ଆମେ ମାନେ ଯେନ୍ ଯେତେବେଲେ ମାଇନସ୍ ପ୍ଲସ୍‌ର ଯୋଗ ବିୟୋଗ କରସେ, ଏତା ବହୁତଟେ ଥିଓରି। ପହଲା ତମେ ଲୋନ୍ ହିସାବେ ବି ଦେଖିପାରବ, ମାନେ ଆମେ ଲୋନ୍‌ର ଗୁଟେ ଥିଓରି ଅଛି, ମାଇନସ୍‌ର ସଂଖ୍ୟା ଯାହା ସେଟା ସବୁ ଲୋନ୍ ଅନା ଅଛି, ଏଟା ଲାଷ୍ଟ ଆଡ଼େ କହେମି। ଆଉ ପ୍ଲସ୍‌ର ସଂଖ୍ୟା ଯେନ୍ଟା ସେଟା ସୁଝା ଆଇଛେ, ହେଲା। ମାଇନସ୍ ପ୍ଲସ୍ ମାନେ ଏଟା ଲୋନ୍ ଆଉ ସୁଝାସୁଝି, ପହଲା ଥିଓରି। 2 ନମ୍ବର ଅଛେ ସଂଖ୍ୟା ରେଖା। ସଂଖ୍ୟା ରେଖା ସବୁଥିରୁ ବେଷ୍ଟ ହେ ଆକ୍ଚୁଆଲି ଛୋଟ ଛୋଟ ସଂଖ୍ୟା ମାନଙ୍କର ଲାଗି। ମଝାରେ ଶୂନ ରହେଲା, ତାପରେ ଏଥିରେ ପ୍ଲସ୍ କଲେ ମାନେ ଆଡ୍ ହେଲେ ସଂଖ୍ୟା ଆଗକେ ଯିବା, ଆଉ ମାଇନସ୍ ହେଲେ ସଂଖ୍ୟା ପଛକେ ଯିବା। ଏଇଟା ବେଷ୍ଟ ହେ। ଆଉ 3 ନମ୍ବରରେ ଏଇଟା ଅଛେ ଫର୍ମୁଲାର ଥିଓରି। ମାନେ ଏନ୍ତା ଫର୍ମୁଲାକେ ନେଇକିରି ତମେ ବିନା ଟେନସନ୍‌ରେ କରିପାରବ। ଇନ ଖାଲି ତମକୁ ସଂଖ୍ୟା ମାନେ ଦେଖବାର ଅଛେ, କେନ୍ଟା ବଡ଼ ଅଛେ, କେନ୍ଟା ସାନ ଅଛେ, ସେଟା ବି ଦେଖବାର ଅଛେ। ହେଲା, ଏଇଟା ହେଲା। ଇନ ଲେଖମି କାଣା କରବ, ପ୍ରୋସେସ୍ କାଣା ଯେ କରବ, ମାନେ ଯୋଗ କରବ ନା ବିୟୋଗ କରବ, ଇନ ଲେଖମା। ଆଉ ଇନ ଚିହ୍ନା କାଣା ଯେ ରହେବା, ସାଇନ୍। ହେଲା, ବୁଝିହେଲା? ଯଦି ପ୍ଲସ୍ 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 ଅଛେ, ଧରିନିଅ ପ୍ଲସ୍ 5 ଅଛେ, ପ୍ଲସ୍ ଅଛେ, ଫେର୍ ପ୍ଲସ୍ 5 ଅଛେ। ଇ ଯେନ୍ ପ୍ଲସ୍ ପ୍ଲସ୍‌ର ମାନେ, ପ୍ଲସ୍‌ର ମାନେ କାଣା ଏଇଟା? ଏଇଟା ସାଧା 5 ଆର୍ ଏଇଟା ସାଧା 5 କି ନି? ତ ପ୍ଲସ୍ 5 ପ୍ଲସ୍ 5 ପ୍ଲସ୍ 5 ବେଲେ 5 ପ୍ଲସ୍ 5 10, ହଁ କି ନି? ଇ ପ୍ଲସ୍ 5 ପ୍ଲସ୍ 5 ସଂଖ୍ୟାର ମିନିଂ ହଉଛେ ଏଇଟା ସାଧା ସଂଖ୍ୟା। ହେଲା ତ? ତ ଇନ ପ୍ଲସ୍ ଅଛେ, ପ୍ଲସ୍ ଅଛେ, ପ୍ଲସ୍ ଅଛେ, କାଣା କଲ? ପ୍ଲସ୍ ଏକା କଲ, ଯୋଗ କଲ, ଚିହ୍ନା କାଣା ରହେଲା? ପ୍ଲସ୍। ହେଲା, ଏନ୍ତା କରି ଫର୍ମୁଲା ଆପ୍ଲାଏ କରବାର ଅଛେ। ତମକୁ ଦେଖବାର ଅଛେ ପହଲା ସଂଖ୍ୟା କାଣା ଅଛେ, 2 ନମ୍ବର ସଂଖ୍ୟା କାଣା ଅଛେ। ହେଲା, ପହଲା ସଂଖ୍ୟା କେନ୍ ସାଇନ୍‌ରେ ଅଛେ, 2 ନମ୍ବର ସଂଖ୍ୟା କେନ୍ ସାଇନ୍‌ରେ ଅଛେ। ପହଲା ପ୍ଲସ୍ ଅଛେ, ସେକେଣ୍ଡ ପ୍ଲସ୍ ଅଛେ, ମଝାରେ ପ୍ଲସ୍ ଅଛେ। ତ ଏନ ଦେଖବ ପ୍ଲସ୍ ପ୍ଲସ୍ ପ୍ଲସ୍, ହେଲା, ପ୍ଲସ୍ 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 କଲ। ନେକ୍ସଟ ଇ ସଂଖ୍ୟା, ଇ ସଂଖ୍ୟା କାଣା କରବାର ଅଛେ? ଯୋଗ କରବାର ଅଛେ ନା ବିୟୋଗ କରବାର ଅଛେ? ପ୍ରୋସେସ୍ ଇନ ଲେଖା ହେବା। ଯୋଗ କରବାର ଅଛେ ତ 5 ପ୍ଲସ୍ 5 10, ଚିହ୍ନା କେନ୍ଟା ରହେବା? ପ୍ଲସ୍ 10। ହେଲା, ପ୍ଲସ୍ 5 ପ୍ଲସ୍ 5 ପ୍ଲସ୍ 10। ଦେଖ, ନେକ୍ସଟ କହେମି ଏଟା ପଛେ। 2 ନମ୍ବର କେସ୍, ପହଲା ମାଇନସ୍ ସଂଖ୍ୟା ଥିବା, ଯୋଗ କରବାର ଅଛେ, ଲାଷ୍ଟରେ ପ୍ଲସ୍ ସଂଖ୍ୟା ଥିବା, minus plus plus. Minus plus plus ବେଲେ ଧର ମାଇନସ୍ 4 ଅଛେ। ଭାଇ, ଇଟା ତ ଆମକୁ ଧୋକା ଦେଇଦେଲା ନା ରେ। ଲଗେ ଦେଖିଲ ନା? 30 କି 40 ଟଙ୍କା। ତମର ମାମୁଁ ବିକୁଛେ କି 30 କି 40 ଟଙ୍କାରେ। ପହଲା ଥିବା ମାଇନସ୍ 4 ପ୍ଲସ୍, ସେକେଣ୍ଡରେ ଅଛେ ପ୍ଲସ୍ ବାଲା ସଂଖ୍ୟା, ପ୍ଲସ୍ 5। ହେଲା, ମାଇନସ୍ 4 ପ୍ଲସ୍ ପ୍ଲସ୍ 5। ମାଇନସ୍ 4, ପହଲା ମାଇନସ୍ ଅଛେ, ପ୍ଲସ୍, ଥାର୍ଡ ବି ପ୍ଲସ୍। ଇଥିରେ ଦୁଇଟା, ମାନେ ଇଥିରେ ଦୁଇଟା କେସ୍ ଆସବା। ଇ ବଡ଼ ଅଛେ ନା ଇ ବଡ଼ ଅଛେ, ସେଟା ପହଲା ତମେ ଦେଖବ। ଇନ ବଡ଼ କେନ୍ଟା ଅଛେ? ପ୍ଲସ୍ ବାଲା ବଡ଼ ଅଛେ। ପ୍ଲସ୍ ବାଲା ବଡ଼ ଅଛେ ବେଲେ ସିମ୍ପଲି ବିୟୋଗ କରବ। 5 ମାଇନସ୍ 1 କେତେ? 5 ମାଇନସ୍ 4 କେତେ? 1। ଚିହ୍ନା କାଣା ରହେବା? ପ୍ଲସ୍। ଯଦି ପ୍ଲସ୍ ବଡ଼ ଅଛେ, ପ୍ଲସ୍ ଚିହ୍ନା ରହେବା, ବିୟୋଗ କରବ। ଯଦି ମାଇନସ୍ ବଡ଼ ଅଛେ, ମାଇନସ୍ ବାଲା ବଡ଼ ଅଛେ କି ନି? ପ୍ଲସ୍ ବାଲା ନ ମାଇନସ୍ ବାଲା ବଡ଼ ଅଛେ ତ ବିୟୋଗ କରବ, ଚିହ୍ନା ରହେବା ମାଇନସ୍। ବୁଝିହେଲା? Minus plus plus, minus plus plus, ଏଥିର ଦୁଇଟା କେସ୍ ଅଛେ। ପହଲା ଆଇଦର ମାଇନସ୍ ବଡ଼ ହେବା, ନାଇଁ ହେଲେ ପ୍ଲସ୍ ବଡ଼ ହେବା। ଯଦି ମାଇନସ୍ ବଡ଼ ହେଲା, ବିୟୋଗ କରବ, ମାଇନସ୍ ଚିହ୍ନା ରହେବା। ଯଦି ପ୍ଲସ୍ ବଡ଼ ହେଲା, ବିୟୋଗ କରବ, ପ୍ଲସ୍ ଚିହ୍ନା ରହେବା। ହେଲା? ତ ଏଥିରେ ବିୟୋଗ କରବ, ଇଜିଟା ତ? ଚିହ୍ନା କାଣା ହେବା? ପ୍ଲସ୍। କେତେବେଲେ? ଯେତେବେଲେ ପ୍ଲସ୍ ବଡ଼ ହେବା ମାଇନସ୍ର ନୁ। ହେଲା? ଆର୍ ଘାଏ ବିୟୋଗ କରବ, ଚିହ୍ନା ହେବା କାଣା? ମାଇନସ୍। ଯେତେବେଲେ ମାଇନସ୍ ବଡ଼ ହେବା ପ୍ଲସ୍ର ନୁ। ହେଲା? Next, plus plus minus. Plus plus minus ବେଲେ ଇଟା, ଇଥିରେ ବି ଏନ୍ତା ଦୁଇଟା କେସ୍ ଆସବା, ଆଇଦର ଇଟା ବଡ଼ ହେବା, ନି ହେଲେ ଇଟା ବଡ଼ ହେବା। ହେଲା? ପହଲା ପ୍ଲସ୍ ପ୍ଲସ୍ ମାଇନସ୍ର ଗୁଟେ ଏକ୍ଜାମ୍ପଲ୍ ଅଛେ ଆମର 4, ଧରିନିଅ 4 ପ୍ଲସ୍ ଇଟା କିନି 4 ପ୍ଲସ୍ ମାଇନସ୍ 3। ହେଲା? 4 plus minus 3, plus plus minus. ହେଲା? ଆଉ ଗୁଟେ ସମାନ କେସ୍, 4 ପ୍ଲସ୍ ମାଇନସ୍ 5। ଦେଖ, ପହଲା ଥି ପ୍ଲସ୍ ବଡ଼ ଅଛେ, ମାଇନସ୍ ସାନ ଅଛେ। ପ୍ଲସ୍ ବଡ଼ ବୋଇଲେ 4 ବଡ଼ କି 3 ବଡ଼? 4 ବଡ଼। ତ ପ୍ଲସ୍ ବାଲା ବଡ଼ ଅଛେ, ମାଇନସ୍ ବାଲା ଛୋଟ ଅଛେ। ଇ ଜାଗାରେ ବିୟୋଗ କରବ, କାଣା କରବ? ବିୟୋଗ କରବ, ମାନେ 4 ମାଇନସ୍ 3 କେତେ? 1। ଚିହ୍ନା କାଣା ଆସବା? ପ୍ଲସ୍ ଆସବା। ଯଦି ପ୍ଲସ୍ ବଡ଼ ଅଛେ, ପ୍ଲସ୍ ଚିହ୍ନା ଆସବା, ମାଇନସ୍ ବଡ଼ ଅଛେ, ମାଇନସ୍ ଚିହ୍ନା ଆସବା। ସମାନ ବିୟୋଗ କରବ, ମାଇନସ୍ ଚିହ୍ନା ଆସବା। କେତେବେଲେ? ଯେତେବେଲେ ମାଇନସ୍ ବଡ଼ ଅଛେ। କ୍ଲିୟର ହେଲା? ସମାନ ଏଟା ବି ବିୟୋଗ, ଚିହ୍ନା ପ୍ଲସ୍ ଆସବା ଯେତେବେଲେ ପ୍ଲସ୍ ବଡ଼ ହେବା ମାଇନସ୍ର ନୁ। ହେଲା? ନେକ୍ସଟ ବି ବିୟୋଗ କରବ, ଚିହ୍ନା କାଣା ଆସବା? ମାଇନସ୍ ଆସବା ଯେତେବେଲେ ମାଇନସ୍ ବଡ଼ ହେବା ପ୍ଲସ୍ର ନୁ। ବୁଝିହେଲା? ଲାଷ୍ଟ, ମାଇନସ୍ ପ୍ଲସ୍ ମାଇନସ୍, ମାନେ ପହଲା ମାଇନସ୍ ଥିବା, ସେକେଣ୍ଡ ପ୍ଲସ୍ ଥିବା, ଥାର୍ଡ ବି ମାଇନସ୍ ଏକା ଥିବା। ଇ ଜାଗାରେ ଯୋଗ କରବ, ଚିହ୍ନା ଆସବା ମାଇନସ୍। ହେଲା? ଏକ୍ଜାମ୍ପଲ୍, ମାଇନସ୍ 4 ଅଛେ, ପ୍ଲସ୍ ମାଇନସ୍ 5 ଅଛେ। ମାଇନସ୍ 4 ପ୍ଲସ୍ ମାଇନସ୍ 5, 9, ଚିହ୍ନା କାଣା? ମାଇନସ୍। ହେଲା? ବୁଝିହେଲା? ଏଇଟା ଥିଲା ତୁମର ଫର୍ମୁଲା ଥିଓରି। କେନ୍ଟା ଲାଷ୍ଟଟା? Minus plus minus. ଇଟା କରବ କେନ୍ତା? ଆକ୍ଚୁଆଲି ଇଟା ଘୋଷବାରଟା ଇଟା ବଡ଼ ଜିନିଷ୍ ନାଇଁ ସେ। ତମକୁ ଏତେ ଜିନିଷ୍ ପହଲା ଦେଖବାର ଅଛେ, ଯେତେବେଲେ ତମକୁ କ୍ୱେଶ୍ଚନ୍ଟେ ଦେଇଛେ, ଏତେ ଜିନିଷ୍ ଦେଖବାର ଅଛେ। ମନେକର କ୍ୱେଶ୍ଚନ୍ଟେ ଅଛେ, ମାଇନସ୍ 4 ପ୍ଲସ୍ 7 ଅଛେ, ହେଲା? ତମେ ଫର୍ମୁଲା ଘୋଷିଛ, ଆପ୍ଲାଏ କେନେ କରବ? ପହଲା ଦେଖବ କେନ୍ କେନ୍ ସାଇନ୍ ଅଛେ। ମାଇନସ୍ ସାଇନ୍ ଅଛେ, ପ୍ଲସ୍ ସାଇନ୍ ଅଛେ, ପ୍ଲସ୍ ଅଛେ, ମାଇନସ୍ ପ୍ଲସ୍ ପ୍ଲସ୍। ଦେଖ, ମାଇନସ୍ ପ୍ଲସ୍ ପ୍ଲସ୍ର ଦୁଇଟା କେସ୍ ଅଛେ, ଆଇଦର ମାଇନସ୍ ବଡ଼ ଅଛେ, ନାଇହେଲେ ପ୍ଲସ୍ ବଡ଼ ଅଛେ। ଇନେ କେନ୍ଟା ଲାଗ୍ବା? ପ୍ଲସ୍ ବଡ଼ ବାଲା ଲାଗ୍ବା। ପ୍ଲସ୍ ବଡ଼ ଥିଲେ କାଁ କରବ? ବିୟୋଗ କରବ, ଚିହ୍ନା ପ୍ଲସ୍ର ରହେବା, ହଁ କି ନି? ଯଦି ପ୍ଲସ୍ ବଡ଼ ଅଛେ, ଇ ମାଇନସ୍ ପ୍ଲସ୍ ପ୍ଲସ୍, ମାଇନସ୍ ପ୍ଲସ୍ ପ୍ଲସ୍ର ଦେଖ, ମାଇନସ୍ ପ୍ଲସ୍ ପ୍ଲସ୍ ହେଲା, ଦୁଇଟା ଅଛେ, ଗୁଟେ ପ୍ଲସ୍ ବଡ଼ ଅଛେ ଆଉ ଗୁଟେ ଥି ମାଇନସ୍ ବଡ଼ ଅଛେ। ଇନେ କାଣା ଅଛେ? ପ୍ଲସ୍ ବଡ଼ ଅଛେ, ତ ପ୍ଲସ୍ ବଡ଼ ବାଲା ଫର୍ମୁଲା ଇଟା, ହଁ କି ନି? ବିୟୋଗ କରବ, ପ୍ଲସ୍ ଚିହ୍ନା ଦେବ। 7ରୁ 4 ଗଲେ 3, ପ୍ଲସ୍ 3। ହେଲା? ହେଲା କି ନାଇଁ? ଲାଷ୍ଟଟା ତୁଇ କହୁଥିଲୁ। ଲାଷ୍ଟଟା ହଉଛେ ମାଇନସ୍ ପ୍ଲସ୍ ମାଇନସ୍, ମାନେ ମାଇନସ୍ ପ୍ଲସ୍ ମାଇନସ୍। ହେଲା କି ନି? ମାଇନସ୍ ପ୍ଲସ୍ ମାଇନସ୍ କାଣା କରବ? ଯୋଗ କରବ। ଚିହ୍ନା କାଣା ରହେବା? ମାଇନସ୍ ଚିହ୍ନା। ହେଲା?